ଆଜି ମୁଇଁ ନେଇକରି ଆସିଛେଁ ମିଠା ଭାତର ରେସିପି, ଯେନ୍ଟା କି ମିଠା ପଲଉ ବି କୁହାଯିସି। ପୂଜା ହଉ, ବ୍ରତ ହଉ, ଯେନ୍ସିରେ ବି ଆପଣ ବନେଇକରି ଏଟାକେ ଖାଇ ପାରବେ। ଭୋଗ ବି ଲଗାଯିସି, ବହୁତ ଟେଷ୍ଟି ବି ଲାଗ୍ସି। ମାତ୍ର 5 ମିନିଟରେ ଆପଣ ଇ ମିଠା ଭାତକେ ବନେଇକରି ଖାଇ ପାରବେ। ତ ରେସିପି ଷ୍ଟାର୍ଟ କର୍ମା। ଇନେ ଦେଖିପାରୁଥିବେ, ମୁଇଁ ଇନେ ଚାଉଲ ନେଇଛେ, ବାସମତୀ ଚାଉଲ ଅଛେ। ତାକେ ମୁଇଁ ଅଧା ଘଣ୍ଟା ଲାଗି, ମାନେ କି 30 ମିନିଟ ଲାଗି ମୁଇଁ ବତରେଇ କରି ରଖି ଦେଇଥିଲି। ଆଉ ଏଇଟା ଭଲ ଭାବେ ବି ବତରି ଯାଇଛେ। ତାକେ ଦୁଇ ତିନି ଥର ଧୁଇଲା ପରେ ମୁଇଁ ଏଇଟା ଦେଖଉଛେ। ଏବେ ଆମେ ଏଟାକେ ରଖିଦେମା ସାଇଡରେ ଆଉ ଯିମା ଗ୍ୟାସ୍ ଆଡ଼କେ। ତ ଗ୍ୟାସରେ ମୁଇଁ ଏଇଟା କୁକର ଗୁଟେ ବସେଇ ଦେଇଛେ। ଆଜି ମୁଇଁ କୁକରରେ ବନାବାର ବତାବି, କୁକରରେ ଆପଣ କେନ୍ତା ବନାବେ ମିଠା ଭାତ। ସେଥିଲାଗି ଗ୍ୟାସ୍ ମୁଇଁ ଅନ୍ କରିଦେଇଛେ ଆଉ କୁକରରେ 1 ବଡ଼ ଚାମଚ ମୁଇଁ ଘିଅ ଆଡ୍ କରିଦେଇଛେ। ଘିଅକେ ଆମେ ଭଲ ଭାବେ ମେଲ୍ଟ ହେବାର ଲାଗି ଦେମା। ସେଥିରେ ଆମେ କାଜୁ ଦେମା ଆଉ ତାର ସାଙ୍ଗେ ମୁଇଁ ନଡ଼ିଆ ନେଇଛେ। ନଡ଼ିଆର ବ୍ରାଉନ ପାର୍ଟଟାକେ ଆପଣ ବାହାର କରିଦେବେ ଆଉ କାଜୁ ଆଉ ନଡ଼ିଆକେ ଆପଣ ଏକା ସାଙ୍ଗେ ଭଲ ଭାବେ ଟିକେ କଲର ଚେଞ୍ଜ ହେବାର ଯାଏ ଭାଜି ଦେବେ। କଲର ଯେତେବେଲେ ଚେଞ୍ଜ ହେଇଯିବା, 1 ଚାମଚ ଏନେ କିସମିସ ଆଡ୍ କରିଦେମା। କିସମିସକେ ଲାଷ୍ଟରେ ଆଡ୍ କରବେ। ଯଦି ନଡ଼ିଆ ଆଉ କାଜୁକେ ଭାଜଲା ବେଲେ କିସମିସଟାକେ ଆପଣ ଆଡ୍ କରିଦେବେ, ସେଟା ବେଶୀ ଭାଜି ହେଇଯାଇସି, ତ କିସମିସକେ ଆପଣ ଲାଷ୍ଟରେ ଦେବେ। ଇନେ ସବୁଟା ଭାଜି ହେଇଗଲା ପରେ ମୁଇଁ ତାକେ କାଢି ଦେବି। କାଢି ସାରିଲା ପରେ ଇନେ କିଛି ମୁଇଁ ଗୋଟା ମସଲା ନଉଛେ, ତେଜପତ୍ର ନଉଛେ, ଖଣ୍ଡେ ଡାଲଚିନି, ଖଣ୍ଡେ ଚକ୍ର ଫୁଲ ନେଇଛେ, ଲବଙ୍ଗ ଦୁଇରୁ ତିନିଟା ନେଇଛେ ଆଉ ଗୋଟେ ତେଜପତ୍ର ନେଇଛେ। ସବୁଟାକେ ଭଲ ଭାବେ ଟିକେ ଭାଜି ହେଲା ପରେ ମୁଇଁ ଯେନ୍ ବତରେଇ କରି ରଖିଥିଲି ଚାଉଲଟାକେ, ସେଟାକେ ଦେଇଦେବି ଆଉ 1 ମିନିଟ ଯାଏ ଆମେ ତାକେ ଭଲ ଭାବେ ଭାଜି ଦେମା। ଭାଜି ଦେଲେ ଆମର ଯେନ୍ ମିଠା ଭାତ ଅଛେ, ସେଟା ବହୁତ ବଢିଆ ବନସି। ଇନେ ଚାଉଲ ମୁଇଁ 300 ଗ୍ରାମର ନେଇଥିଲି, ଆପଣ କମ ଅଧିକା ବି କରିପାରବେ। ଇନେ ଚାଉଲ ଦେଖିପାରୁଥିବେ, ଟିକେ ଭଲ ଭାବେ ଭାଜି ଯାଇଛେ। ତ ଏବେ ଆମେ ଏଥିରେ ପାଣି ଆଡ୍ କରିଦେମା। ତ ଯେତ୍କି ଆପଣ ଚାଉଲଟାକେ ନେଇଥିବେ, ଆପଣ ତାର ଡବଲ ଆପଣ ପାଣିଟାକେ ଦେଇଦେବେ। ତ ଇନେ ମୁଇଁ 300 ଗ୍ରାମର ଚାଉଲ ନେଇଥିଲି, ତ ମୁଇଁ ଇନେ 600 ଗ୍ରାମର ମୁଇଁ ପାଣି ନଉଛେ। ପାଣି ଦେଇ ସାରିଲା ପରେ ଆମେ ଇନେ ଚାଉଲଟାକେ ଭଲ ଭାବେ ଟିକେ ଗୋଲେଇ ଦେମା। ଗୋଲେଇ ସାରିଲା ପରେ ଆମେ ଏଥିରେ ଦେଇଦେମା ସ୍ୱାଦ ଅନୁସାରେ ଚିନି। ଆପଣ ଚିନିକେ ଆପଣଙ୍କର ହିସାବରେ ବି କମ ଅଧିକା କରିପାରବେ। ଆପଣ ଇ ମିଠା ଭାତକେ ଗୁଡ଼ରେ ବି ବନେଇ ପାରବେ, ଗୁଡ଼ ଦେଲେ ବି ବହୁତ ଟେଷ୍ଟି ଲାଗ୍ସି। ଆଉ ଇନେ ଯେନ୍ ଭାଜି କରି ରଖିଥିଲି ଡ୍ରାଏ ଫ୍ରୁଟ୍ସ, ସେଟା ବି ଦେଇଦେବି। ଆଉ ଇନେ ହଳଦୀ ପାଉଡର 2ରୁ 3 ପିଞ୍ଚ ଦେବି, କଲର ବହୁତ ବଢିଆ ଆସବା। ଆପଣ ଫ୍ରୁଟ କଲର ବି ଆଡ୍ କରିପାରବେ, ୟେଲୋ କଲରର। ଲାଷ୍ଟରେ ମୁଇଁ ଲୁଣ ଟିକେ ଆଡ୍ କରିଛି, ମିଠାଟାକେ ବାଲାନ୍ସ କରି କରି ରଖବା, ବହୁତ ଟେଷ୍ଟ ବି ଲାଗ୍ସି ଲୁଣ ଦେବେ ହେଲେ। ଏବେ ମୁଇଁ ଭଲ ଭାବେ ଗୋଲେଇ ସାରିଲା ପରେ କୁକରର ଲିଡ୍‌ଟାକେ ଆମେ ଦେଇଦେମା ଆଉ ତାକେ ଆମେ ଦୁଇଟା ହ୍ୱିସିଲ ଆସବାର ଯାଏ ଆମେ କୁକ୍ କର୍ମା। ବେଶୀ ଆପଣ କୁକ୍ ନି କରବେ, ଯେହେତୁ ଆମର ଏଟା ଅରୁଆ ଚାଉଲ ହେ, ସେଟା ବହୁତ ଜଲଦି କୁକ୍ ହେଇଯିସି। ତ ବସ୍ ଦୁଇରୁ ତିନିଟା ହ୍ୱିସିଲ ଆସବାର ଯାଏ ଆପଣ ତାକେ କୁକ୍ କରି ନେବେ ମିଡିୟମ ଫ୍ଲେମରେ। ଏନେ ଦେଖିପାରୁଥିବେ, ତିନିଟା ହ୍ୱିସିଲ ଆସଲା ପରେ ମୁଇଁ ଆପଣକେ ଦେଖଉଛେ, ତିନିଟା ହ୍ୱିସିଲ ଆସି ଯାଇଛେ। ଯେତେବେଲେ ଭଲ ଭାବେ ଥଣ୍ଡା ହେଇଯିବା, କୁକରର ଲିଡ୍‌ଟାକେ ଆପଣ ବାହାର କରିଦେବେ, ଯେତେବେଲେ ପୁରା ଗ୍ୟାସଟା ବାହାରି ଯିବା ସେତେବେଲେ। ଏନେ ଦେଖିପାରୁଥିବେ, ପୁରା କୁକରର ଗ୍ୟାସ ବାହାରି ଗଲା ପରେ ମୁଇଁ ଆପଣକେ ଦେଖଉଛେ। ଏନେ କୁକରର ଲିଡ୍‌ଟାକେ ମୁଇଁ ଖୋଲିଦେଲି ଆଉ ଦେଖିପାରୁଥିବେ, ମିଠା ଭାତ ପୁରା ପରଫେକ୍ଟ ବନିଛେ। ଓଭର କୁକ୍ ନି ହେଇ ପୁରା ଗୋଟା ଗୋଟା ହେଇକରି ବନିଛେ ଆମର ମିଠା ଭାତ। ଯେହେତୁ ଏନେ ଟିକେ ଗରମ ଅଛେ ମିଠା ଭାତ, ଟିକେ ହାତରେ ନେବେ, ଟିକେ ହାଲକା ଚିପଚିପା ଲାଗବା। ତ ଯେତେବେଲେ ମିଠା ଭାତ ଟିକେ ହାଲକା ଥଣ୍ଡା ହେଇଯିବା, ଆପଣ ଦେଖିବେ ପୁରା ମିଠା ଭାତ ଗୋଟା ଗୋଟା ହେଇକରି ରହେବା। ତ ଏନେ ଦେଖିପାରୁଥିବେ, ଥଣ୍ଡା ହେଲା ପରେ ମୁଇଁ ଆପଣକେ ଦେଖଉଛେ, ହାଲକା ଥଣ୍ଡା ହେଇଯାଇଛେ। ଆଉ ଏନେ ଦେଖିପାରୁଥିବେ, କେତେ ସୁନ୍ଦର ଗୋଟା ଗୋଟା ହେଇକରି ଆମର ମିଠା ଭାତ ବନିଛେ। ଆଉ ବହୁତ ବଢିଆ ଲାଗ୍ସି। ଆପଣ ଏଟାକେ ଖିରି ସାଙ୍ଗେ ବି ଖାଇ ପାରବେ, କିନ୍ତୁ ମିଠା ଭାତ ଯଦି ବନାବେ ହେଲେ କିଛି ସବଜିର ବି ଦରକାର ନି ପଡେ। ଆପଣ ଥରେ ଜରୁର ଟ୍ରାଏ କରବେ, ମତେ କମେଣ୍ଟରେ ଜରୁର ସେୟାର କରବେ କି ମିଠା ଭାତ କେନ୍ତା ହେଇଥିଲା। ତ ଆଜି ରହିଲି, ଫିର ଗୁଟେ ମିଲମା ନୂଆ ଭିଡିଓ ସାଙ୍ଗେ।